ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସନ୍ତୋଷୀ। ଆଜି ହଉଛେ ସଣ୍ଡେ, 7 ତାରିଖ। ଇଟା ହଉଛେ ସକାଲର୍ ଟାଇମ୍। ଆଉ ଆମର୍ ଦିନଟା ଷ୍ଟାର୍ଟ ହେସି ବାବୁର ଇଟା ତେଲ୍ ମଖାନୁ। ତ ଇଟା ମା ସକାଲୁ ସକାଲୁ ତେଲ୍ ମଖଉଛନ୍। ଆଉ ମଖେ ମୁଖା ସାରଲା ପରେ ତାହାକେ ଖୁଆ ପିଆ ଏତକର କରି କୁରା କରି ତାପରେ ମେଡିସିନ୍ ପତର୍ ଖୁଆ ଖୁଇ ହେବା। ତ କେନ୍ତା କାଣା କରୁଛେ ବାବୁକେ, ଏ ଭିଡିଓରେ ଏନ୍ଜୟ କରୁନ୍। ଏଗିନି କେ ବାବୁ। କିଏ ହେଲା ରେ? ମା ପିଟଲା। ହଁ, ମା ପିଟଲା। ଓ, ଦେଖ ରେ, ଦେଖ ରେ। କେନ୍ ହେଲା? ଇ ମା, ଘେକେ କାନ୍ଦୁରି, ଘେକେ ହସି। ଏ ବାବୁ, ଫୋପରେ, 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 ଫୋପରେ। ମୁଣ୍ଡ ଉଠା, ଉଠା, ମୁଣ୍ଡ ଉଠା, ଉଠାବାର ସୋର୍ କର, ମୁଣ୍ଡ ଉଠା। ଇ ଉଠଉଛେ, ଦେଖୁଛୁ? ଇ ଉଠା, ମୁଣ୍ଡ ନାଇଁ ଉଠା। ଇରେ ମୁଣ୍ଡ ଉଠା, ଅଭ୍ୟାସ କରାମା। ଉଠା, ମୁଣ୍ଡ ବାଲାନ୍ସ କର, ଉଠା, ହଁ, ମୁଣ୍ଡ କେ ନାଇଁ ଉଠା, ଇ ଉଠାବା। ଉଠ, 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 ହମ୍, ବେଲେ, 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 ଉଠ, ହମ୍, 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 ହମ୍। ତ ମା ତ ସିଆଡ଼େ ବାବୁକେ ତେଲ୍ ମଖଉଥିଲେ। ତ ଇଟା ଆମେ 2 ଦିନ୍ ତକ୍ ଗାଁ ଯାଇଥିଲୁଁ, ମାନେ ଗାଁକେ ଯାଇଥିଲୁଁ, ତ ସେଥିର୍ଲାଗି ଗଛ୍ ମାନେ ପୁରା ଶୁଖା ହେଇଯାଇଥିଲାନ। ତ ମୁଇଁ ଭାବଲି ଇଟା ପାଏନ୍ ପୁନା ଦେଇଦେସିଁ ବୋଲି। ଇଟା ଥରେ ପାଏନ୍ ଦେଲି, ଫିର୍ ବି ମାନେ ଶୁଖା ହେଇଯାଉଥାନ୍ ବେଲେ ଆଉ ବାଲ୍ଟି ନି ଆନିକରି ଇଟା ପାଏନ୍ ଦେଇଦେଲି। ଆଉ ସିଆଡ଼େ ବାବୁକେ ସେଟା ମା ତେଲ୍ ତୁଲା ମଖେଇ ଦଉଥିଲେ। ତ ଇଟା କାମ୍ ଦାମ୍ ସରଲା ପରେ ଆଜି ଅଣ୍ଡା ରାନ୍ଧମି ବୋଲିକିନା ଇଟା ମୁଇଁ ସିଝେଇଛେଁ। ଆଉ ଅଣ୍ଡା ତରକାରୀ କରବାର୍ ଲାଗି ସମସ୍ତେ ତ ନର୍ମାଲି ଅଣ୍ଡାକେ ଏନ୍ତା ଗୁଟା ଗୁଟା ରାନ୍ଧସନ୍ ପ୍ରାୟ। ଆଜି ମୁଇଁ ଅଲଗା ହିସାବେ ଗୁଟେ ରାନ୍ଧମି। ତ କେନ୍ତା କାଣା ରାନ୍ଧୁଛେଁ ଯେ ଜାନବାର୍ ଲାଗି ଭିଡିଓରେ କଣ୍ଟିନ୍ୟୁ ରହୁନ୍। ତ ଇଟା ମୁଇଁ ସେନ୍ତା ବଟା ମସଲା ନାଇଁ ଦେଇ, ସବୁ ପନିପରିବାକେ, ଇଟା ପନିପରିବା ବଏଲେ ଅଦା, ଇଟା ମିର୍ଚା, ତାପରେ ପିଆଜ୍, ଲେସୁନ୍, ଜିରା ଆଉ ଟମାଟର୍କେ ଇଟା ତେଲ୍ ଟିକେ ଦେଇକିରି ପହେଲା ଭାଜିଦେଲି ଟିକେ ବାଗି ଜହନେ, ଜଷ୍ଟ 5 ମିନିଟ୍ ବାଗି। ତାର୍ କଞ୍ଚା ଅଂଶ ଯେନ୍ ଅଛେ, ହେଟା ଟିକେ ଜଷ୍ଟ ମରିଯିବାର୍ ପତ୍ରିଆ, ହେଟାକେ ଭାଜିଦେଲି। ବେଶୀ ବେଲ୍ ବି ନାଇଁ, 5 ମିନିଟ୍ ବାଗି ହେଇଥିବା। ତ ଇଟା ଭାଜି ଭୁଜା ଯେନ୍ତା ହେଇଯିବା କି, ପୁରା ତ ନାଇଁ, ହେ ଟିକେ ବାଗି ଜଷ୍ଟ ତାର୍ କଞ୍ଚା ଅଂଶ ମରବାର୍ ତକ୍। ହେନ୍ତା ଭାଜି ହେଇ ସାରିଲା ପରେ ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ତ ଏଟା ଦେଖୁନ୍, ମୁଇଁ ଗ୍ରାଇଣ୍ଡରରେ ଦେଇଦେଲି, ଗ୍ରାଇଣ୍ଡିଙ୍ଗ କରିଦେମି ପୁରା ପେଷ୍ଟ କରିକରି। ତ ଇଟା ଦେଖୁନ୍, ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ତାପରେ ଗ୍ରାଇଣ୍ଡିଙ୍ଗ କରି କୁରା ସାରିଲା ପରେ, ତାପରେ ଯେନ୍ ଅଣ୍ଡା ତା ଆଗରୁ ସିଝେଇ ଦେଇଥିଲି, ଅଣ୍ଡାକେ ଇଟା ଚାର୍ ଚାର୍ ଖୁଟିଆ କରି କାଟିଦେମି, ମାନେ ଚାର୍ ଭାଗ କରି କରି କାଟିଦେମି। ଆପଣମାନେ ଚାହିଁଲେ ଆର୍ ଛୋଟ୍ ବି କରିପାରବେ। ତ ମୁଇଁ ମାନେ ଚାର୍ ଭାଗ, ଗୁଟେ ଅଣ୍ଡାକେ ଚାର୍ ଭାଗ ହିସାବେ କାଟିଦେଲି। ଦେଖୁନ୍, ଏନ୍ତା କାଟିଛେଁ। ତ ଇଟା କାଟି କୁଟା ନେଇଛେଁ ଆଉ କେଶରକେ ଅଲଗା ଇଟା ରଖିଦେଇଛେଁ। ତାପରେ ଇଟା କଢ଼େଇ ନେମା। ମସଲା ମସଲି ତ ରେଡ଼ି ହେଇ ସାରିଲାନ। ଏବେ ତେଲ୍ ଟିକେ ଯେତ୍କି ଲାଗ୍ବାର୍ କଥା ଇଟା ନେମା। ମୁଇଁ ଟିକେ ବେଶୀ ନେଇଛେଁ, କାଏଁ ବେଲେ ଆଲୁ ବି ଫ୍ରାଏ କରବାର୍ ଅଛେ, ଆଉ ଅଣ୍ଡା ବି ଫ୍ରାଏ କରିକରି ଫିର୍ ବାକି ଯେନ୍ ତେଲ୍ ରହେବା ସେନୁ ମସଲା କଷବାର୍ ଅଛେ। ତ ମୁଇଁ ଇଟା ଗୁଟେ ଆଲୁ ନେଇଗଲି। ଆଉ ଅଣ୍ଡା ତରକାରୀ କରବାର୍କେ ହେଲେ ତ ଆଲୁ ଟିକେ ମିଶାଲେ ଭଲ୍ ଲାଗ୍ସି। ଆପଣମାନଙ୍କୁ ତ କେନ୍ତା ଲାଗ୍ସି କହି ନାଇଁ ପାରେ। ତ ଅଣ୍ଡା ତରକାରୀରେ ଆଲୁ ଟିକେ ପକାଲେ ଭଲ୍ ଲାଗ୍ସି। ସୁତ୍ ସିଝେଇ କରି ପକାଲେ ବି ଭଲ୍ ଲାଗ୍ସି, ବଟ୍ ମତେ ଇଟା ଟିକେ ଏନ୍ତା ଛାନି କରି ପକାଲେ ଭଲ୍ ଲାଗ୍ସି, ତ ମୁଇଁ ସେଥିର୍ ଲାଗି ଟିକେ ଛାନିଦେଲି ଇଟା ଆଲୁକେ। ଆଉ ଆଲୁ ଏନ୍ତା ଟିକେ ବ୍ରାଉନ୍ କଲର୍ ହେଇଗଲେ ହେଇଯିବା। ଆଉ ତାପରେ ଅଣ୍ଡାକେ ଇଟା ଛାନି ଦେବାର୍ଟା ନ। ତ ଅଣ୍ଡା ଆଲୁ ହେଇସାରିଲା ପରେ ସେଟାକେ ଫ୍ରାଏ କରିକରି ତ ଅଲଗା ରଖିଦେଲା। ତ ବାକି ଯେନ୍ ତେଲ୍ ବଚି ଯାଇଥିଲା, ସେନୁ ମୁଇଁ ଇହାଦେ ଏଟା ସୁରଷୋ ଦେଲି। ସୁରଷୋ ଦେଇ ଦୁଆ ସାରିଲା ପରେ ଯେନ୍ ବଟା ମସଲା ଥିବା, ସେଟାକେ ଇନୁ ଡାଇରେକ୍ଟ ଦେଇନେମା। କାଏଁ ବେଲେ ସେନୁ ତ ପିଆଜ୍, ଟମାଟର୍, ଜିରା ଏକା ସବୁ ଜିନିଷ୍ ଥିଲା, ତ ସେନୁ ସବୁ ଜିନିଷ୍କେ ଆଉ କିଛି ଦେବାର୍କେ ନାଇଁ ପଡ଼େ। ଆଉ ଯେ ଯେନ୍ତା ତେଜ୍ ପତର୍, ମେର୍ସିଙ୍ଗା ପତର୍ ଏନ୍ତା ଦେଲେ ବି ଚଲ୍ବା, ତ ମୁଇଁ କିଛି ନାଇଁ ଦେଇ। ଆଉ ଡାଇରେକ୍ଟ ଏଟା ମସଲାକେ ଦେଇଦେଲି। ମସଲାକେ ତାପରେ ଏତକର ମାନେ ଟିକେ ହେବାର୍ ତକ୍ ଘାଣ୍ଟୁଥିମା। ହେଟା ମସଲା ଦେଇ ସାରିଲା ପରେ ତାପରେ ଇନୁ ପାଏନ୍ ଟିକେ ବାକି ଦେଇନେମି। ସେ ଗ୍ରାଇଣ୍ଡରରେ ଯେନ୍ ଅତକା ମସଲା ଥିଲା, ହେଟା ଗୁଲି ଗୁଲା କରି ଇନୁ ଦେଇନେମି। ଆଉ ହେନୁ ହଲ୍ଦି, ନୁନ୍ ଆଉ ଅଲଗା ବି ଯଦି ସବଜି ମସଲା କାଣା ଥିବା, ତ ମୋର୍ ପାଖେ ଇଟା ଗରମ ମସଲା ଥିଲା, ତ ମୁଇଁ ସେଟା ବି ଟିକେ ଦେଇଛେଁ, ହଲ୍ଦି ଟିକେ, ନୁନ୍ ଟିକେ, ସେଟା ଭିଡ଼ିଓରେ ନାଇଁ ଦେଖେଇ। ଆଉ ତ ଇଟା ତାପରେ ଏତକର ହେବାର୍ ତକ୍ ଇଟା ଘାଣ୍ଟୁଥିମା। ତ ଦେଖୁନ୍, ଇଟା ପୁରା ମସଲା ହେଇଗଲାନ, ପୁରା ତାର୍ କଲର୍ ବି ଚେଞ୍ଜ ଆସିଗଲାନ। ତ ମସଲା ମସଲି ହେଇ ସାରିଲା ପରେ ଯେନ୍ ଆମେ ଆଲୁ ଆରୁ ଅଣ୍ଡା ଫ୍ରାଏ କରିକିରି ରଖିଥିଲା, ତ ସେଟାକେ ଦେଇନେମା। ଆଉ ଟିକେ ବାକି ଢାପ୍ମା, ଆରୁ ସେନୁ ଫେର୍ ପାଏନ୍ ଟିକେ ଦେଇଦେମା। ଆଉ ମୁଇଁ ଲାଷ୍ଟକେ ହେଙ୍ଗୁ ବି ଟିକେ ଇନୁ ଦେଇଥିଲି। ତ ଆପଣମାନେ ଚାହିଁଲେ ଦେଇ ବି ପାରବେ, ଆଉ ନାଇଁ ଚାହିଁଲେ ନାଇଁ ବି ଦିଅନ୍। ତ ଇଟା ପ୍ରାୟ ହେଇଗଲାନ। ମସଲା ମସଲି ହେଇସାରିଲା ପରେ ପାଏନ୍ ଦେଇକରି ଫୁଟେଇ ଦେବାର୍ଟାନ। ତ ଦେଖୁନ୍, ମୁଇଁ ଇଟା ହେଙ୍ଗ ଟିକେ ଦେଇଦେଲି। ତ ଇଟା ତାପରେ ଆମର୍ ତରକାରୀ ଅଲରେଡ଼ି ରେଡ଼ି ହେଇଗଲାନ। ଏତ୍କରେ ତାକେ ଅଲଗା ବାଟେନ। ତ ଇଟା ତରକାରୀ ହେଇଗଲା। ବାକି ଜିନିଷ୍ ବି ବନେଇଥିଲି, ବାକି ଭିଡିଓଟା ନାଇଁ କରିପାରିଥିଲି। ଜୟ ମା ସନ୍ତୋଷୀ। ମୋର୍ ନାଁ ହଉଛେ ନିତା। ମୁଇଁ ସମ୍ବଲପୁରୀ ଭ୍ଲଗ୍ 23କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ତ ଆଜି ହଉଛେ ସଣ୍ଡେ, ଆଉ ସଣ୍ଡେ ତ ସବୁ ହେଥିର୍ଲାଗି କାମ୍ ଦାମ୍ ଟିକେ ଘର୍ ଘୁରା ସଫା ସୁଫି ଚାଲିଥିଲା। ଆଉ ସବୁ କାମ୍ ଦାମ୍ ସରିଲା ପରେ ଇଟା 1 ବଜେ ମୋର୍ ଗଧା ବୁଡ଼ା ସରିଛେ, ପୂଜା ପାଠ ସବୁ କଲି। ଆଉ ଇଟା ଫେର୍ ଭାବିଲି ଭିଡିଓ ଟିକେ ବନେଇ ଦେସି ବୋଲିକିରି। ତ ଆଜି ସଣ୍ଡେରେ କାଣା କାଣା କଲୁଁ, କାଣା କାଣା ଖାଇବାର୍ ହେଇଛେ, ଆପଣମାନଙ୍କୁ ଦେଖାମି। ତ ଯେନ୍ଟା ବି ଯେନ୍ତା ଭୁଲ୍ ଭଟକା ହେଇଯାଇଥିବା ମାଫ୍ କରିଦେବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ଚାଲୁନ୍ ଏତକର ଭିଡିଓକେ ଏନ୍ଜୟ କରୁନ୍, ଆଉ ଯେନ୍ଟା ବି ଜାଣା ଭଲ୍ ହେଇଛେ, ଖରାପ ହେଇଛେ, କମେଣ୍ଟରେ ନିଶ୍ଚିତ ଭାବରେ ବତାବେ। ତ ଏତକର ଯିମା ଆମେ ଭିଡିଓ ଆଡ଼କେ। ଦୁହି ଜଣଙ୍କର ଭିତରୁ କାହାର ଡ୍ୟାନ୍ସଟା ଆପଣମାନଙ୍କୁ ଭଲ୍ ଲାଗଲା, ନିଶ୍ଚିତ ଭାବରେ କମେଣ୍ଟ କରିକିରି ବତାବେ। ତ ଏତକର ଚାଲୁନ୍ ଆମେ ଯିମା କାଲି ମନ୍ଦିର ଦେଖି, ମାନେ କାଲି ପୂଜା ହଉଛେ, ଆଉ କାଲି ବୋଧେ ସରବା, ଆଜି 3 ନମ୍ବର ଦିନ ଏ। ତ ଏତକର ଚାଲୁନ୍ କାଲି ମନ୍ଦିର ଯିମା, କାଲି ମାଙ୍କର ଆରତି ଦେଖମା। ତ ଇଟା ଆମେ ଭିତରକେ ଜଷ୍ଟ ଏଣ୍ଟ୍ରି ଅଛି, ଦେଖୁନ୍। ଆଉ ଅଚାନକ ସେ ଆମେ ମନ୍ଦିର ବି ଯାଇଥିଲୁ, ଆଉ ଦେଖୁନ୍ ଦେଖୁନ୍ ଆମର୍ ଦୁଇଟା ସାଙ୍ଗକେ ବି ଭେଟି ପକାଲୁ। ଦେଖୁନ୍ କେତେ ଭିଡ଼ ଅଛନ୍ ଯେ, ବହୁତ ଭିଡ଼ ଥିଲେ। ଆଉ ଇଟା ହଉଛେ ମୋର୍ ଗୁଟେ ସାଙ୍ଗ ଏ, କବିତା ବୋଲିକିନା। ଆଉ ନିତୁ ବି ଆସିଥିଲା, ଇଟା ଦେଖୁନ୍ ନିତୁ ଏ। ମୋର୍ କଲେଜ ବେଲର୍ ସାଙ୍ଗମାନେ ଇଟା। ବହୁତ ଖୁସ୍ ଲାଗଲା ତାକୁ ଭେଟିକିନା। ତ ମନ୍ଦିର୍ ଦର୍ଶନ କରିକିରି ଆମେ ଠିକ୍ ପଲେଇ ଆସ୍ମୁ ଭାବୁଥିଲୁ, ଆଉ ଲାଷ୍ଟକେ ମା'ଙ୍କର ଆରତି ହେଲା। ତ ଏଇଟା ଅଟକି ଗଲା ମା'ଙ୍କର ଆରତି। ତ ଏଇ ଭିଡିଓଟା ଏତ୍କିରେ ହିଁ ଷ୍ଟପ୍ କରୁଛେଁ। ତ ଆପଣମାନଙ୍କୁ କେନ୍ତା ଲାଗଲା ଏଇ ସଣ୍ଡେ ଭ୍ଲଗ୍ଟା, ନିଶ୍ଚିତ ଭାବରେ କମେଣ୍ଟରେ ବତାବେ। ଏତ୍କିରେ ହିଁ ରହିଲି।